ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍ କହେବେ? ଆଶା କରୁଛେଁ ମୁଇଁ ଆପଣମାନେ ଭଲ୍ରେ ଥିବେ। ମୁଇଁ ତ ଭଲ୍ରେ ଅଛେଁ। ତ ଚାଲୁନ୍ ଦେଖମା, ଆଜ୍ ସଣ୍ଡେ। ସଣ୍ଡେ ତ ବହୁତ ହି କାମ୍ ଥିସି ଫ୍ରେଣ୍ଡସ୍। ତ ସଭେ ଘରେ ଥିଲେ କାମ୍ ତ ବଢ଼ି ହି ଯିସି। ଆଉ ଆମର୍ ତ ଲେଡ଼ିଜ୍ ମାନଙ୍କର୍ କେବେ ବି ଛୁଟି ନୁହେଁ, ନା ସଣ୍ଡେ ନା ମଣ୍ଡେ, ଡେଲି କାମ୍ ଅଛି ଆମର୍। ତ ଦେଖ, ଇମାନେ ଉଠିଗଲା ପରେ ମୁଇଁ ସବୁ ଏଗୁରା ସବୁ ଫୋଲ୍ଡ କରୁଛେଁ ଏଖେନେ। ତ ଇମାନେ ଲେଟ୍ରେ ଉଠସନ୍, ତ ଏଗୁରା ସବୁ ପଡ଼ିକିନା ଥିସି। ତ ବେଡ଼୍ରେ ଥଣ୍ଡା ଦିନେ କେତେ ହେଲା ଇ ସବୁ ବ୍ଲାଙ୍କେଟ୍ ଏଗୁରା ସବୁ ଖଟ୍ ଭରି ଦଉଥିସି। ହେଲା ଇ ସବୁ ଚଉତି ଦେଲେ ମତେ ଟିକେ ଭଲ୍ ଲାଗ୍ସି। ଛୁଆମାନେ ଦେଖୁନ୍, ଉଠିଗଲା ପରେ ଡ୍ୟାନ୍ସ କରବାର୍ ଶୁରୁ କରିଦେଲେ। ଆଜ୍ ମୋର୍ ହଜବେଣ୍ଡ ବି ଘରେ ଅଛନ୍, ତ ବାବୁ ଘରେ ଥିଲେ ମାନେ ମହା ମାନେ କାମ୍ ପୁରା ଏକଦମ୍। ମାନେ ସେ ବହୁତ୍ ହେଲ୍ପ କରିଦେସନ୍ ମତେ, ଲେକିନ୍ ଫିର୍ ଭି ଭଲ୍ ଭଲ୍ ମାନେ କି ଖାନା ପିନା ବନେଇକିନା ଦିଅ, ଇଏ କର। ତ ହେତ୍କି ତ ଚଲସି, ହେତ୍କି ନି କଲେ ଆଉ ହେବା କାଏଁ? ତ ଦେଖୁନ୍, ମୋର୍ ଛୋଟ୍ ନିନିଟା ମୋବାଇଲ୍ ଧରିକିରି ଲାଗି ପଡ଼ିଛେ, ବଡ଼ଟା ଆମର୍ ଖାଲି ଡ୍ୟାନ୍ସ କରୁଛେ। ଛୁଟି ଅଛେ ତ ମୁଇଁ ତାକେ ଏନ୍ତେ ହିଁ ଡରାଲି କି ଆଉ କାଣା ହେଲା, ଆଜି ସ୍କୁଲ୍ ନି ଗଲୁ, ସକାଲୁ ଶୋଇ ପଡୁଛୁ କହିଲି ବେଲେ, ଫାର୍ଷ୍ଟ ତ ସେ ପୁରା ଚମକି ପଡୁଥିଲା କି କେନ୍ତା ମୁଇଁ ନି ଗଲି, ଆଜ୍ ଏକ୍ଜାମ୍ ଥିଲା ବୋଲି। ତାପରେ ନିଜେ ହିଁ ପରେ କିଛି ଟାଇମ୍ ପରେ କହୁଛି କି ସଣ୍ଡେ ଆଏ ବୋଲିକିନା, ତ ମୁଇଁ ତାକେ ଡରେଇ ଦେଲି। ତ ହେନ୍ତା ଛୁଆମାନକେ ଟିକେ ସକ୍ କରବାର୍ କେ ମଜା ଲାଗିଯିସି। ତ ଦେଖୁନ୍, ସେ ବି ମୋର୍ ସାଙ୍ଗେ ଟିକେ କାମ୍ କରି ଲାଗି ଦଉଛେ, ତକିଆ ମାନେ ରଖି ଲାଗୁଛେ। ତ ଦେଖୁନ୍, ଇଏ ତ ଆମର୍ ରାନୀ ସାହେବା, ଆମର୍ ଛୋଟ୍ ରାନୀ ତ ପୁରା ମୋବାଇଲରେ ଲାଗିଛନ୍। ତ ଖଟ୍ରେ ଟିକେ ଏନ୍ତା କିଛି ବି ପଡ଼ିଥିଲେ ବିଲକୁଲ୍ ବି ଭଲ୍ ନାଇଁ ଲାଗ୍ସି। ତ ହେଲା ସବୁ ଝଡ଼ାଝଡ଼ି କରିଦେଲି ଆଉ ଘର୍ ତ ଝାଡ଼ୁ ଝୁଡ଼ା ସବୁ କରିଦେଇଥିଲି, ଗଧା ବୁଡ଼ା କରା ସରିଲାନ। ତାପରେ ଏଖେନ୍ ନାସ୍ତା ବନାମା। ତ ହେଲା ଇ ସବୁ ଖରାରେ ସବୁ ଟିକେ ଦେଇଦେମା, ଶୁଖେଇଦେମା। ମାନେ କି ଟିକେ ପୁରା ଚେଁ କରି ଯାଉଛେ ଥଣ୍ଡା ଦିନେ, ଘର୍ ମାନେ ପୁରା ଏକଦମ୍ ଥଣ୍ଡା ଲାଗୁଛେ ବହୁତ୍। ଆଉ ହେଲା ଖରା ତ ବାଲକୋନିରେ ଆଏସି, ଏତେ ବି ନି ଆସେ। ତ ଆଜି ଟିକେ ହେଲା ଆମର୍ ବଡ଼୍ ନିନିକେ ଟିକେ ଗୁଲଗୁଲା ଅଟାର ବହୁତ୍ ହି ପସନ୍ଦ ଅଛେ। ତ କହେଲା ହେଟା ବନେଇଦବ। ତ ଆଏଜ୍ ନାସ୍ତାରେ ହେଟା ହିଁ ବନଉଛେ। ଦେଖୁନ୍, ଇ କପ୍ରେ 2 କପ୍ ଅଟା ନେଇଗଲି, ଆଉ ସେମ୍ ଇ କପ୍ରେ 1 କପ୍ ସୁଜି ନେମା, ଆଉ ଟିକେ ବେକିଂ ପାଉଡ଼ର, ବେକିଂ ସୋଡ଼ା, ଆଉ ଟିକେ ହେଲା ଏଇ ଯେନ୍ ସੌଁଫ ଟିକେ କୁଟିକିନା ଦେଇଦେମା। ଆଉ ପାଏନ୍ ଦେଇକିନା ତାକେ ବନାମା। ତ ମୁଇଁ ଇଟା ଗୁଡ଼୍ରେ ବନଉଛେଁ, ଚିନିରେ ନି ବନାବାର୍। ତ ଦେଖୁନ୍, ଗୁଡ଼୍ରେ ବନାଲେ କାଣା କି ମାନେ ହେଲ୍ଦି ବି ଆଏ, ଭଲ୍ ଆଏ। ଆଉ ଚିନି ତ ବି ବେଶୀ ୟୁଜ୍ କରବାର୍ କଥା ନୁହେଁ, ଗୁଡ଼୍ରେ ହିଁ ବନାଲେ ଭଲ୍ ଆଏ। ତ ସଣ୍ଡେ ଦିନ ଏନ୍ତା ବି ଟିକେ ନାସ୍ତା ଲେଟ୍ ହେଇଯିସି ହେଲା। ତ ତାକେ ଆମେ କିଛି କିଛି ଆଗରୁ ଖାଇବାର୍କେ ଦେଇ ଦେଇଥିଲୁ, ଫ୍ରୁଟ୍ସ ଇଏ ସବୁ ଦୁଇ ଛୁଆମାନଙ୍କୁ। ଆଉ ଏଖେନ୍ ହେଲା ଏଇଟା ନାସ୍ତା ବନାବି, ତାପରେ ଆମେ ଖାଏମୁ। ତ ଦେଖୁନ୍, ଇଟା ମୁଇଁ କେନ୍ତା ବନଉଛେଁ। ତାପରେ ଏଥିର୍ ଲାଗି ମୁଇଁ ଚଟନି ବି ବନାମା, ଟମାଟର ଆଉ ଧନିଆ ପତରର ଚଟନି ତ ବହୁତ ହି ଟେଷ୍ଟି ଲାଗ୍ସି। ତ ଦେଖୁନ୍ କେନ୍ତା ବନଉଛେଁ। ଏଇଟା ହେଲା ସੌଁଫ ଟିକେ କୁଟିକିନା ଦେଇଦେବି। ଆଉ ହେଲା ତାରପରେ ସେନେ ନୁନ୍ ଟିକେ ଦେମା ଆଉ ଗୁଡ଼୍କେ ତ ଟିକେ ମେଲ୍ଟ କରିଦେମା, ତାପରେ ଯାଇକିରି ଦେମା। କଢ଼େଇଥି ଟିକେ ତାକେ ଇଏ କରିଦେମା, ଢେଲା ଢେଲା ଥିଲେ ନା ହେନ୍ତେ ହି ରହିଯିସି। ତ ଦେଖୁନ୍, ଟିକେ ଗୁଡ଼୍କେ କୁଟିଦେଲି, ଯେନ୍ ସੌଁଫକେ ଟିକେ କୁଟିକିନା ତାକେ ଦେଇଦେଲି। ଦେଖୁନ୍, ସੌଁଫଟେ ଟିକେ ଦେଲେ ନା ଟିକେ ଭଲ୍ ସ୍ମେଲ୍ ଆଏସି ଆଉ ଭଲ୍ ବି ଲାଗ୍ସି। ଆଉ ଟିକେ ହେଲା ହେଥି ବେକିଂ ପାଉଡ଼ର ଟିକେ, ବେକିଂ ସୋଡ଼ା ଟିକେ ଦେଇକିରି ଗୁଡ଼୍ ଦେଇକିନା ଏଟାକେ ଗୁଲିଦେମା ଆଉ ତାପରେ ଟିକେ ଛାଡ଼ିଦେମା। ତାରପରେ ଗୋଲ୍ ଗୋଲ୍ କରିକିନା ଏଟାକେ ଛାନିଦେମା ଆଉ ତାପରେ ହେଲା ସେଥି ଚଟନିରେ ଖାଇବେ ନା ବହୁତ ହି ଭଲ୍ ଲାଗ୍ସି। ଆପଣମାନେ ନିଶ୍ଚୟ ଘାଏ ଟ୍ରାଏ କରି ଦେଖବେ ଏନ୍ତା। ବନଉ ତ ଥିବ ସଭେ, ଆଉ ଯଦି ନି ବନେଇଛନ୍ ଯିଏ ବି ତ ଟିକେ ବନେଇକିନା ଦେଖବେ, ବହୁତ ହି ଭଲ୍ ଲାଗ୍ସି।